Everyone, good morning, welcome back to my YouTube channel after a long time. ବହୁତ ଦିନର ବାଦ ଭିଡ଼ିଓ ବନଉଛେଁ ନା, ଭାବୁଥିବ କି ଏତେ ଦିନର ବାଦ ଭିଡ଼ିଓ କେନ୍ତା ବନାଲେ ବୋଲିକିନା। ତ ଏନ୍ତା ନୁହେଁ କି ମୁଇଁ ଭିଡ଼ିଓ ବନାବାର ଛାଡ଼ି ଦେଇଥିଲି। ମୁଇଁ ଯେତେବେଲେ ହଷ୍ଟେଲରେ ରହିଯାଉଥିଲି ଆଉ ଘରକେ ଯେତେବେଲେ ଆସୁଥିଲି, ମତେ ଟାଇମ୍ ନି ହଉଥିଲା ଭିଡ଼ିଓ ବନାବାର ଲାଗି, ହେଥିର୍ ଲାଗି ମୁଇଁ ଭିଡ଼ିଓ ଅପଲୋଡ଼ କରି ନି ପାରୁଥିଲି। ଆଉ ଫିଲହାଲ ଦେଖିପାରୁଥିବ ବ୍ୟାକଗ୍ରାଉଣ୍ଡ, ଏବେ ବି କଲେଜ ନେ ଅଛେଁ। ଆଉ ଇଟା ବାକି ଫାଇନାଲି ଇଟା ଟାଇମ୍ ପଲେଇ ଆସ୍ଲା ମତେ ଘର୍ ଯିବାର୍। ଆଏଜ୍ ହଉଛେ ମୋର୍ କଲେଜରେ ଲାଷ୍ଟ ଡେ। ଆଉ ଆମେ ବାହାରି ଗଲୁନ ଘର୍ ଯିବାର୍ ଲାଗି। I Hope କି ସମସ୍ତେ ପ୍ୟାର୍ ଦେବ। ଆଉ ଏବେ ରେଗୁଲାରଲି ଭିଡ଼ିଓ 2 ମାସ୍ ତକ୍ କଣ୍ଟିନ୍ୟୁ ଷ୍ଟାର୍ଟ ହେବା। ଯେତେବେଲେ ମତେ ଛୁଟି ନି ମିଲୁଥିଲା, ମୁଇଁ ଭିଡ଼ିଓ ଅପଲୋଡ଼ କରି ନି ପାରୁଥିଲି ବନେଇକିନା। କିନ୍ତୁ ଏବେ ଯେହେତୁ ସମର ଭେକେସନ୍ ଷ୍ଟାର୍ଟ ହେଇଗଲାନ, ଏବେ ମୋର୍ ପାଖେ ବହୁତ ସାରା ଟାଇମ୍ ଅଛି ଭିଡ଼ିଓ ବନାବାର୍ ଲାଗି। ତ ମୁଇଁ ବହୁତ ସାରା ଭିଡ଼ିଓ ବନାବି। ଆଉ ଭିଡ଼ିଓ ବନାଲେ ତ ଖାଲି ନି, ଆପଣମାନଙ୍କର ପ୍ୟାର୍ ଦରକାର। ତ ହେଥିର୍ ଲାଗି ମୋର୍ ଭିଡ଼ିଓରେ ଲାଇକ୍, ସବସ୍କ୍ରାଇବ୍ କରୁନ୍ ଆଉ ମୋର୍ ଚ୍ୟାନେଲ୍କେ। ତ ଠିକ୍ ଅଛେ, ମୁଇଁ ରହୁଛେ, ମୁଇଁ କାଣା କରୁଛେ, କେନ୍ତା କରୁଛେ, ଆଗଦି ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ସୋ ଗାଇଜ୍, ମୁଇଁ ଏତ୍କି ତକ୍ ଭିଡ଼ିଓ କରି ପାରଲି, ଆଉ ଭିଡ଼ିଓ କରି ନି ପାରଲି, କାଏଁଯେ କି ଆମର୍ ମ୍ୟାମ୍ ମାନେ ବି ଗଲେ ଉପରକେ ଛୁଆ ଚେକ୍ କରବାର୍ ଲାଗି, କେତେଟା ଅଛନ୍, କେତେଟା ଯିବେ, କାଁ କରବେ, ସବୁ କିଛି। ହେଥିଲାଗି ମୁଇଁ ଆଉ ଭିଡ଼ିଓ କରି ନି ପାରଲି। ଫାଇନାଲି ଟାଇମ୍ ହଉଛେ ଇଟା 12:30 ଆଡ଼େ, ଆଉ ଆମେ ବାହାରଲୁ କ୍ୟାଣ୍ଟିନ୍ ଖାଇକେ ଲାଗି। ଏତେ ଖରା ଥି ସେଟା ଫେର୍ ଖାଇକି ଯାଉଛୁଁ ବାପ। ଖାଲି ନି ଦେଖାଉଁ, ଲାଜ ଲାଜ ନାଇଁ। ଖାଇବାଟା ଦେଖାମୁ। ଆଜ୍ ନନଭେଜ୍ ଅଛି, ଲେକିନ୍ ମୁଇଁ ଭେଜ୍ ଖାଏସି, ଅଲୱେଜ୍ ଭେଜ୍ ବାଲା। ଚଲୋ ଦେଖାଉଛେଁ ମୁଇଁ ଆଜ୍ ଖାନା ଥି କାଣା କାଣା ଅଛେ। ଆଉ ଯେନ୍ତା କି ରାନୀ କହେଲେ ଆଜ୍ ଖାନାରେ ନନଭେଜ୍ ଅଛେ କହିକିନା, ବାକି ମୁଇଁ ବି କହିଥିଲି କହ କି ଦେଖାବି କହି, ବାକି ମୁଇଁ ନି ଜାନିଥିଲି କି ଆମର୍ କ୍ୟାଣ୍ଟିନ୍ରେ ବି ଭିଡ଼ିଓ କରବାର୍ ଏଲାଉ ନି ନଟା। ଯେତେବେଲେ ଜାନଲି, ହେତେବେଲେ ମୁଇଁ କ୍ୟାମେରା ଅଫ୍ କରିଦେଇଥିଲି। ଆଉ କ୍ୟାଣ୍ଟିନ୍ ନେ ଫୋନ୍ ଏଲାଉ ନି ଥାଇ, କ୍ୟାମେରା ଲାଗିଛେ, ହେଥିର୍ ଲାଗି ମୁଇଁ ଭିଡ଼ିଓ ବନେଇକି ନି ପାରଲି। ହେନେ କ୍ୟାମେରା ବନ୍ଦ, ମାନେ ଅଫ୍ କରିଦେଇଥିଲି। ଆଉ ଏଖେନ୍ ଟାଇମ୍ ହଉଛେ 5, ଆଉ ଆମେ ଟିକେ, ମାନେ ଏଖେନ୍ର ୱେଦର ଟିକେ ଭଲ୍ ଥିସି, ହେଥିର୍ ଲାଗି। ତ ଚଲ ଟିକେ ବୁଲି ବୁଲା ନେମା, ଆଉ ଆମର୍ ଟ୍ରେନ୍ ଅଛେ 9:45ରେ, ହେଥିର୍ ଲାଗି ଚଲ ବୁଲି ବୁଲା ନେମା ରାନୀ। ଆଉ ଦେଖ, ହେନେ ମୁଇଁ ଗୁଟେ ଭିଡ଼ିଓ ଏଡ୍ କରିଛେ ଆମର୍ ଗର୍ଲସ ହଷ୍ଟେଲର, ଯେନେ କି ଆମେ ସବୁନୁ ଟପ୍ ଫ୍ଲୋର୍ରେ ରହୁଥିଲୁ। ଆଉ ଗରମର କଥା ତ ଛାଡ଼ି ଦିଅ, ଏତେ ଗରମ ଲାଗେ, ଏତେ ଗରମ ଲାଗେ ଯେ କାଏଁ ହିଁ କହେମି। ଲେକିନ୍ ଲାଷ୍ଟ ବେଲକେ ଆଦତ ହେଇଯାଇଥିଲା। ଆଉ ଲାଷ୍ଟରେ ମୁଇଁ ଗୁଟେ ଏଇଟା ଭିଡ଼ିଓ ଏଡ୍ କରିଥିଲି, ଦେଖ, ଆମର୍ ପୁରା କଲେଜର। ଯେନ୍ ମାନେ ଏଇନେ ପଢ଼ୁଥିଲ ତ ଜାନିଥିବ କେନ୍ କଲେଜ ଏଟା, ନାଇଁ ତ ମତେ କମେଣ୍ଟ କରବ, ମୁଇଁ ବତାମି କେନ୍ କଲେଜ ଏଟା। ଆଉ ତାର୍ ପରେ ବୁଲିକି ଏନ୍ତିକରା ଟାଇମ୍ ଆସିଥିଲା ଏଇଟା ଆମର୍ ସାଙ୍ଗମାନକେ ବାଏ ବାଏ କରବାର୍। ଏମାନକେ ଆମେ 6:15ରେ ପଠେଇକରା ଆମେ ବାହାରିଥିଲୁ 8:15ରେ ଆମର୍ ଷ୍ଟେସନ୍ ଲାଗି। ଆଉ ଏତ୍କି ବେଲର୍ ଯେନ୍ ଦୁଃଖ୍ ଲାଗୁଥିଲା ନା, କହିଲେ ନି ସରେ। ମତଲବ ଦେଖ, ଯେତେବେଲେ ମୁଇଁ ହଷ୍ଟେଲରେ ଥିଲି, ହେତେବେଲେ ମୁଇଁ ଖାଲି କାନ୍ଦେ ଆଉ ମା'କେ କହେ କି ନି ମା, ମୁଇଁ ଘର୍ ଯିବି, ଆସ ମତେ ନେଇକ୍ ଲାଗି। ଲେକିନ୍ ଯେତେବେଲେ ଇନୁ ଗଲି ନା, ଏତେ ଦୁଃଖଟେ ଲାଗଲା, ଏତେ ଦୁଃଖ ଲାଗଲା, କାଣା ହିଁ କହେମି। ଆଉ ବାକି ଚଲ, ଭଲ୍ ଲାଗୁଛେ ଏଖେନ୍। ସୋ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ରେଲୱେ ଷ୍ଟେସନ୍। ଆଉ ଆମର୍ ଟ୍ରେନ୍ ଅଛେ 9:45ରେ, ବାକି ଟିକେ ଲେଟ୍ ହେବା କହୁଛନ୍, 10 ବଜି ଯିବା କହୁଛନ୍। ଦେଖୁଁ କେତେବେଲେ ଆସୁଛେ ଯେ। ଫିଲହାଲ ଆମେ ଅଛୁଁ ୱେଟିଂ ରୁମ୍ ଥି। ସେଟା ମୁଇଁ ଦେଖୁଛେ ବାହାରର ସିନ୍ କେନ୍ତା ଅଛେ। ଏଇଟା ମୋର୍ ସାଙ୍ଗରା। ତ ହାଏ, ମୁଇଁ ହଉଛେ ତାର୍ ସାଙ୍ଗ, ଆଉ ମୁଇଁ ବି ଟ୍ରେନ୍ ଥି ସଫର କରବି ସାଙ୍ଗେ ତାର୍ ସାଙ୍ଗେ। First time. First time ମୁଇଁ ଟ୍ରେନ୍ ଥି ଯିବି। ମୁଇଁ ବି ଫାର୍ଷ୍ଟ ଟାଇମ୍ ଯାଉଛେଁ। ସେକେଣ୍ଡ। ତ ଚલો ଯାଉଁ। ଆଉ ୱେଟିଂ ରୁମ୍ ନେ ରହି ରହିକିରା ବୋର୍ ଲାଗିଥିଲା ନା, ତ ଭାବିଲା କି ଚલો ବାହାରକେ ଯାଉଁ, ମା ଆଉ ଏକଲା ବସିଥିବେ, ହେନେ ଟିକେ ବସ୍ମା। ଆଉ ସଫା ବି ଥିଲା ନା, ହେଥିର୍ ଲାଗି। ଆଉ ରାନୀର୍ ତ ଖୁସି କହିଲେ ନି ସରେ ଘର୍ ଯିବାର୍, ସେମ୍ ଖୁସି ମତେ ବି ହଉଥିଲା ଯେ ମୁଇଁ ଟିକେ ବ୍ଲଗ୍ ବନାବାର୍ ଥି ବିଜି ଥିଲି ନା, ହେଥିର୍ ଲାଗି ମୁଇଁ ଏନ୍ତା ଡ୍ୟାନ୍ସ ଫ୍ୟାନ୍ସ ନି କରୁଥାଇ। ଆଉ ଆମର୍ ଜେଜେ ସାର୍, ମତଲବ ଜୀବନ ଯଦୁ ସାର୍, ବହୁତ ମିସ୍ ଲାଗୁଛେ, ବାକି ଏଖେନ୍ ତକ୍ ମୁଇଁ ତାଙ୍କେ କଲ୍ କରି ନି ହେବାରେ। A few moments later. ତ ଆମେ ଫିଲହାଲ ବସିଗଲୁ ଟ୍ରେନ୍ରେ, ଆଉ ଆବାଜ ଶୁନିକିରା ଜାନୁଥିବ। ଆବାଜ କାଣା ଶୁନବ, ଲୋକମାନଙ୍କର ଏତେ ଖରାପ ଖରାପ କଥା ଥିଲା ଯେ ମତେ ଭିଡ଼ିଓକେ ମ୍ୟୁଟ୍ କରବାର୍ ଲାଗି ପଡ଼ଲା ଆଉ ଏଖେନ୍ ଭଏସ୍ ଓଭର୍ ଦେବାର୍ ଲାଗି ପଡ଼ୁଛେ। ଆଉ ସରି ଗାଇଜ୍, ମୁଇଁ ଏତେବେଲେ ଭିଡ଼ିଓ କରି ନି ପାରଲି, କାଏଁଯେ କି ଆମର୍ ଟ୍ରେନ୍ ପଲେଇ ଆସିଥିଲା ନ, ଆଉ ସାମାନ ବହୁତ ଥିଲା। ତ ମା କହିଲା କି ଏଖେନ୍ ସାମାନକେ ଧ୍ୟାନ ଦେ, ଭିଡ଼ିଓ ପଛେ କରବୁ, ଯଦି ଫୋନ୍ ପଡ଼ିଦେଲା କହିଲେ ନି ମିଲେ, କାଏଁଯେ କି ଟ୍ରେନ୍ ଭିତରେ ଟିକେ ବହୁତ ଭିଡ଼ ଥିଲା। ତ ହେଥିର୍ ଲାଗି ମୁଇଁ ହେତେବେଲେ କଥା ଲାଗି ନି ପାରଲି। ଆଉ ଡାଇରେକ୍ଟ ମୁଇଁ ସକାଲେ ଝାରସୁଗୁଡ଼ା ନେ ପହଞ୍ଚିଲା ପରେ କଥା ହେଇଛେଁ। ଆଉ ମୁଇଁ ସାର୍‌କେ କହି ବି ଥିତି କି ସାର୍, ଭିଡ଼ିଓ କରିଦଉନ୍, ଘରକେ ଗଲେ ସେୟାର କରିଦେବେ କହି, ବାକି ସାର୍ ବି ମାନେ ଟ୍ରେନ୍ ଭିତରେ ଢୁକିଥିଲେ, ତ ହେଥିର୍ ଲାଗି ମୁଇଁ ଭୁଲି ଗଲି। ଆଉ ଇଟା ଆମେ ସକାଲେ ଡାଇରେକ୍ଟ ପହଞ୍ଚିଲୁ ଝାରସୁଗୁଡ଼ା ଏଇଟା ଫାଟକ୍ ଗୁଟେକେ ପହଞ୍ଚିଥିଲୁ। ବାକି ମତେ ଲାଗଲା କି ଏଇଟା ରେଲୱେ ଷ୍ଟେସନ୍ ଏ କହିକିରା ମୁଇଁ ସବକେ କହୁଥିଲି କି ଏଇଟା ରେଲୱେ ଷ୍ଟେସନ୍ ଏ ଗୋ, ଉତର କହିକିରା। ହେଥିଲାଗି ସଭେ ଭକୁଆ ଲେଖେ ମୋର୍ ଚେହେରାକେ ଦେଖୁଥିଲେ। ବାକି ମୁଇଁ ନିଜେ ଏନ୍ଥେଇ କହ। ଆଉ ମା ଭାବିଲା କି ସଥେଇ ଭକୁଆ ବନୁଛେ କହିକିରା ଦେଖି ବି ପଲେଇ ଆସ୍ଲା। ଆଉ ରାନୀର ଗୁଟେ ସ୍ୟାଡ୍ କଥା ଶୁନ। ରାନୀ, ଆମେ କେନ୍କେ ପହଞ୍ଚିଲା? ଝାରସୁଗୁଡ଼ା। ପହଞ୍ଚିଲ୍? ପହଞ୍ଚିଗଲା। ଏଖେନ୍ ଆମେ ଫେର୍ ଅଲଗା ଅଲଗା ହେଇଯିମୁ। ଏଖେନ୍ ଫେର୍ କେବେ ଭେଟ୍ ପଡ଼ମୁ କି, ଟିକେ କାଁ କାଁ ଲାଗ୍ସି ଯେ, ଗୁଟେ ଆଡ଼ୁ ଘାଏ କଲେ ଖୁସ୍ ଖୁସ୍ ବି ଲାଗ୍ସି। ଏଖେନ୍ ଇମାନେ ପଲାବେ ଅଲଗା ଦି, ମୁଇଁ ପଲାବି ଏଖେନ୍ ଫେର୍ କାହିଁ କାହିଁ। ଦୁଃଖର କଥା। और फिर दुख शेयर करते हुए हम चले झारसुगुड़ा स्टेशन के लिए। ଆଉ ଫିଲହାଲ ଆମେ ଝାରସୁଗୁଡ଼ା ଷ୍ଟେସନ୍ ପହଞ୍ଚି ଗଲୁ। ଦେଖୁଥିବ, ପୁରା ସ୍ଲୋ ସ୍ଲୋ ଚଲୁଛେ ଟ୍ରେନ୍। ଆଉ ଲୋକମାନେ ନି କହେସନ୍ କାଏଁ କି କଲେଜ୍ ପଢ଼ଲେ ସବକର୍ ନଲେଜ୍ ବଢ଼ସି କହିକିରା? ହେଲେ ନଲେଜ୍ ତ ନି ବଢ଼ି, ବାକି ଏନ୍ତା ଟାଇପ୍ର ଫିଲ୍ ହେଲା ଆମକେ ଯେ ଆମେ ଟିକେ ବଡ଼୍ ହେଇଗଲୁ, ମାନେ ମାଇଣ୍ଡ ଟିକେ ଡେଭଲପ୍ ହେଲା ଟାଇପ୍ର ଲାଗଲା। ଆଉ ଏନ୍ତା ଟାଇପ୍ର ଫିଲ୍ ହଉଥିଲା ଯେ ଆମେ ଦେଖ ଫିଲହାଲ ଏକ୍ଲା ବୁଲୁଥିନୁ ଝାରସୁଗୁଡ଼ାରେ। ମାନେ ମା କହିଲେ କି କାଣା କାଣା ଖାଏବ ହେଲେ ଯ ଦେଖି ଆସ୍ବ କହି, ଆଉ ଆମେ ଏକ୍ଲା ବୁଲୁଥିଲୁ। ଏକ୍ଲା। ସବୁ କଭର ନି କରବେ ରାସ୍ତା ସାରା। ନି ଢୁସତ୍ ରେ। କଲେଜ ଛୁଆ। ଯେହେତୁ କଲେଜ ପଢ଼ଲୁ ବେଲେ ଟିକେ ତ। ତ ଗାଇଜ୍, ଏତ୍କି ନ ଥିଲା ଭିଡ଼ିଓ। ଏଇଟା ଆମର କେତେଟା ଲାଷ୍ଟ ଆମେ ଫଟୋ ନେଇଥିଲୁ। 26 ତାରିଖ ଦିନ ଆମର ଫଙ୍କସନ୍ ହେଇଥିଲା, ତ ସେଦିନ ଆମେ କେତେଟା ଫଟୋ ନେଇଥିଲୁ, ତ ହେ ଫଟୋ ମୁଇଁ ଏଡ୍ କରିଛେଁ। ଡାଇରେକ୍ଟ କଥା ହେମା ଗୁଟେ ନେକ୍ସଟ ଭିଡ଼ିଓ। तब तक के लिए ବାଏ ବାଏ, ଜୟ ଜଗନ୍ନାଥ। So hey guys, good evening. ଆଉ 2 ଦିନ ହେଲା ମୁଇଁ କିଛି ଭିଡ଼ିଓ ବନେଇ ନି ପାରଲି। କଲେଜନୁ ଆସ୍ଲା ପରେ ମାନେ ଟ୍ରେନ୍ରେ ସଫର୍ କରି କରି ଏତେ ଟାୟାର୍ଡ଼ ଫିଲ୍ ହଉଥିଲା ଯେ ମୁଇଁ 2 ଦିନଟା ଖାଲି ଶୋଇଛେଁ। ହେଥିଲାଗି ଭିଡ଼ିଓ ବନେଇ କିଛି ନି ପାରଲି ଆଉ ଏଣ୍ଡ ବି କରି ନି ପାରଲି। ତ ଫାଇନାଲି ଆଜକା 1 ତାରିଖ ଏ, ଆଉ ଯେନ୍ ଭିଡ଼ିଓ ମାନେ ଦେଖୁଥିଲ ସେଟା 28 ଆଉ 29 ତାରିଖର ଭିଡ଼ିଓ ଥିଲା। ତ ଆଜକା ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗଲା ତ ଗୁଟେ ଗୁଟେ ଲାଇକ୍ କରିଦେବ, ଆଉ ଚ୍ୟାନେଲ୍ ଥି ନୂଆ ଅଛ ବୋଲେ ସବସ୍କ୍ରାଇବ୍ କରିଦେବ। ତାହେଲେ ରହୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। Thank you.